ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆପଣମାନେ କେନ୍ତି ଅଛନ୍? ମୁଇଁ ତ ଭଲ୍ ଅଛେଁ, ଆମର୍ ପରିବାର ବି ଭଲ୍ ଅଛନ୍। ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଜି ଦେଖୁନ୍, ଡ୍ୟୁଟି ଯିବି ଆଉ ଛୁଆମାନଙ୍କର ପରୀକ୍ଷା ବି ଅଛେ, ସେଥିର୍ଲାଗି ଶୀଘ୍ର ଶୀଘ୍ର ଛତୁ ଆଣିଥିଲି ରାତିରେ, ଅଧା କରିଦେଇଥିଲି ଆଉ ଅଧା ଅଛେ। ଛତୁ ଭଜା, ଛତୁ ତରକାରୀ ହେବା ଆଉ କୁବି ଭଜା ହେବା, ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ମୁଇଁ ପହେଲା ସୁର୍ଷୋ ଟିକେ ଦେବି। ସୁର୍ଷୋ ଟିକେ ଫୁଟିଗଲା ପରେ ଟମାଟୋ ଦେଇ ଦଉଛେଁ। ଆପଣମାନେ ତ ଜାଣିଛନ୍ ପୁଲିସ ଚାକିରି କେମିତି, ସବୁବେଳେ ଯାହା ବି ବନା ହେସି ଆମର୍ ଘରେ ଶୀଘ୍ର ଶୀଘ୍ର ଜଲ୍ଦି ଜଲ୍ଦି ସବୁ ବନା ହେସି, ନହେଲେ ଚାକିରିରେ ଆପଣମାନେ ପହଞ୍ଚି ନାଇଁ ପାରନ୍ ଠିକ୍ ଟାଇମ୍ରେ। ଆଉ ହାଉସ୍ ୱାଇଫ୍ ମାନଙ୍କର୍ ଲେଖେନ୍ ଆମେ ପୁରା ଇଏରେ ନାଇଁ ରାନ୍ଧୁ, ଟିକେ ଜଲ୍ଦି ଜଲ୍ଦି ସବୁ ରନ୍ଧାବଢ଼ା କରବାକେ ଚେଷ୍ଟା କରସୁଁ। ଜଲ୍ଦି ଜଲ୍ଦି କାମ୍ ସାରିକି ଡ୍ୟୁଟିକେ ପହଞ୍ଚିବାକେ ପଡ଼୍ସି। ଦେଖୁନ୍, ଏଟା ମସଲା ଦେଲି, ମିର୍ଚା ଗୁଣ୍ଡ ଟିକେ ଦେଲି ଆଉ ହଳଦୀ ଟିକେ ଦେଲି। ମସଲା ଗୁଣ୍ଡ ଏଇଟା ମୁଇଁ ଘରେ ତିଆରି କରିଛେଁ। ଜିରା, ଧନିଆ, ପୁସ୍ତକ ଆଉ ଡାଲଚିନି, ଇଲାଚି ସବୁ ମିଶେଇକିରି ମୁଇଁ ଘରେ ଗୁଣ୍ଡ କରିଦେଇଛେଁ। ଏଇଟା ସବୁ ଗୁଣ୍ଡଟା ରଖା ହେଇଛି। ଇଆଡ଼େ ବସିଥାଉ, ମୁଇଁ ଯାଇକି ଛତି ଆଉ ଆଳୁ କାଟିଦେବି। ଆଗ ମସଲା ବସେଇ ଦେଉଛେଁ, ଟିକେ କଷି ହେଉଥିବା। ଦେଖୁନ୍, ଏଇଟା ମୁଇଁ ମାର୍କେଟରୁ ଆଣିଥିଲି, ଏବେ ଛତି ବି ଆଣିଛେଁ। ଆଉ କୁବି ଟିକେ ଭଜା ହେବା ଆଳୁ ପକେଇକିରି। ଶାଗ ମୁଇଁ ଡେଲି ତାଜାଟା ଆଣସି, ଆଣିକିରି ଫ୍ରିଜରେ ରଖିକି ନାଇଁ ଖାଏ। ଯେନ୍ ଦିନ ଟାଇମ୍ ହେସି, ଆଉ ଯଦି ନାଇଁ ହେବା ବେଲେ ମୁଇଁ ଆଗ ଡ୍ୟୁଟି ପଳାସି, ସିଆଡ଼ୁ ଆସ୍ଲା ବେଳକେ ଏକା ଧରିକିରି ଆଏସି, ତାପରେ ରନ୍ଧା ହେସି। ଛତୁ ସବୁ କଟା ବଛା ଚାଲିଛେ ଦେଖୁନ୍, ଏଇଟା ମୁଇଁ ରାନ୍ଧିମି। ଆମର୍ ଲି କାଟଲା ବେଲେ ଆମର୍ ଲି କେନ୍ତା ଦେଖୁଥିସି। କହୁ କହୁ ପଳେଇଗଲା। ଦେଖୁନ୍, ମସଲା ହେଇସାରିଲାନ। ଏଥିରେ ଆଳୁ ମାନେ ଅଛେ ତଳେ, ଆଳୁ ସିଝିଗଲେ ତାପରେ ଯାଇକି ଛତି ପକାମି। ଛତି ମାନେ ଉପରେ ଭାସୁଛେ। ଓ ଆଜି ଛୁଆମାନଙ୍କର ପରୀକ୍ଷା ଅଛେ, ଆଉ ସେଥିର୍ଲାଗି ମୁଇଁ ଶୀଘ୍ର ଶୀଘ୍ର ରାନ୍ଧି ଦଉଛେଁ, ନହେଲେ 10 ବଜା ଭିତରେ ସବୁ କମ୍ପ୍ଲିଟ୍ କରିକିରି ଅଫିସ୍ ଯାଏସି। ବାକି ଆଜି ଛୁଆମାନଙ୍କ ପରୀକ୍ଷା ଅଛେ, 9 ବଜେ ସେମାନେ ପରୀକ୍ଷା ଦେଇଯିବେ, ସେଥିର୍ଲାଗି ଶୀଘ୍ର ରନ୍ଧା ହଉଛେ। ଭାତ ହି ବଇଛେ, ଦେଖୁନ୍, ଭାତ ହି ବଇଛେ। ପକେଇଦେମା, ମସଲା ସବୁ କଷି ହେଇ ସାରିଲାନ। ତ ଆଳୁ ସିଝି ସାରିଲାନ, ଏବେ ଛତୁ ମସଲା ଟିକେ ଦେଇଦେମା, ଛତୁ ମସଲା। ତାପରେ ଛତୁ ପକେଇକିରି ଟିକେ ଘାଣ୍ଟିଲେ ସିଝିଗଲେ ଯାଇକି ଓହ୍ଲାମା ତାକେ। ମାନେ ତ ଜାଣିଛନ୍ ଆମର୍ ପୁଲିସ୍ ଚାକିରି 3 ବର୍ଷରେ ଥରେ ଥରେ ଟ୍ରାନ୍ସଫର୍ ହେସି। ଆମେ ଯେତେ ସାଙ୍ଗ ହେଇଥିଲେ ବି ଝିଅମାନେ, 3 ବର୍ଷରେ ପଳାଲା ବେଲେ ବହୁତ ଖରାପ ଲାଗ୍ସି। ବାକି ଆମର୍ ମିଞ୍ଚ ବୋଲି ଝିଅଟେ ଥିଲେ, ଯାହାକେ ମୁଇଁ ପୁରା ନିଜର୍ ଭଉଣୀ ବୋଲି ଭାବୁଥିଲି। ଆଉ ସେ ତାଙ୍କ ଟ୍ରାନ୍ସଫର୍ ହେଇଯାଇଛେ ରାଉରକେଲା। ସେ କାଲି ଯାଇକିରି ପଳାଲେ, ଆଉ ବହୁତ ଖରାପ ଲାଗୁଛେ। ହେଲା ଛତୁ ଆଳୁ ତରକାରୀ। ଆଡ଼େ ଛୁଆମାନେ ଖାଇକି ଯିବେ, ବଢ଼ା ସଇଲାନ ବି। ଶାଗ ବଇଛେ, ଟିକେ ଶାଗ ହେଇଗଲେ ଖାଇବାକେ ଦେଇଦେମି। ଏଇଟା ଡାଲି, ଆଉ ଏଇଟା କୁବି ଟିକେ ଭାଜମି ମୁଇଁ, ଆଳୁ ଟିକେ ପକେଇକିରି କୁବି ଭାଜମି, ମାନେ ଯାଇ ସାରିଲା ପରେ। ନେ, ଶାଗ ନେ। ହଁ, ପରୀକ୍ଷା ଏଇ ଦିନେ ଅଛି, ଆର୍ ଦିନେ ଅଛି। ପରୀକ୍ଷା ଦେଇ ଯାଉଛନ୍ ଛୁଆମାନେ। ଏ ଚକା ଏଲେ ଲଗାମା, ସୋର କରିବୁ। ଚକା ଗୋଟେ ପୁରା ପତଲା, ଧୀରେ ଧୀରେ ଯିବ। ଏବେ ହେଇଗଲା ସନ୍ଧ୍ୟା ସାଙ୍ଗମାନେ। ଟିକେ ଶୁଇ ପଡ଼ିଥିଲି, ଘଣ୍ଟେ 1.5 ଘଣ୍ଟା ଶୁଇ ପଡ଼ିଲି। ଛୁଆମାନେ ନାଇଁ ଆସବାର୍ ତେଲ୍ ସନ୍ଧ୍ୟା ହେଇଗଲା। ଏବେ ଆଉ ପକୁଡ଼ି ଟିକେ, କଫି ଟିକେ ବନେଇକିରି ରଖିଛେଁ, ପିଇମି। ଘରେ ଟିକେ ପକୁଡ଼ି ବନାଲି। ମତେ ବାହାର୍ ପକୁଡ଼ି କି ତେଲିଆଟା ଡକ୍ଟର ମନା କରିଛେ, ହେଲେ କଫି ଆଉ ଏଇଟା ବନଉଛେ। ହଉ ସାଙ୍ଗମାନେ, ରହିଲି। ଆଜିର ବ୍ଲଗ୍ଟା ଏଇଠି ରଖୁଛେ ଆଉ ରହୁଛେ। ଧନ୍ୟବାଦ।